ଯେତେବେଲେ ମୋର୍ ମାଇଝିକେ ପହେଲା ପହେଲା ଦେଖବାର୍ ଲାଗି ଗଲି, ଶଲା ଏତେ ସୁନ୍ଦର କଥା ହଉଥିଲା, ସତେ କି କୋଇଲି ଠାନୁ ବି ଅଧିକ ମଧୁର ତାର୍ ଭଏସ୍ ଥିଲା। ଧୀରେ ଧୀରେ, ଧୀରେ ଧୀରେ କଥା ହେବା, ଯେନ୍ତା କି କାନେ ନି ଶୁନେ ହଉଥି। ଭାଇ, ବିହା ହେଇକରି ବର୍ଷେ ହେଲା, କେନ୍ ଡିଜେ ଭୂତ୍ ତାର୍ ଆସିକରି ତାର୍ ସଁକେ ନେ ବସଲା ଯେ ବୁଆ। ଶଲା ଦିନ ରାଏତ୍ କେଁ କେଁ, କେଁ କେଁ। ଯେନ୍ ପ୍ରକାର ପରିସ୍ଥିତି, କହନେ ଭାଇ, କହନେ। ଶଲା ବିହା ହେଇକରି ମୁଇଁ ବରବାଦ୍ ହେଇଗଲି। ଭାବୁଥିସି କେବେ ତାର୍ ବୁଆ ମା ଘରକେ ଯିବା। ଗଲେ ବି ଭାଇ 4-5 ଦିନ ରହେସି ଆର୍ ପଲେଇ ଆଏବା। ହେନେ ଥେଇକରି ବି ଦିନ୍କେ 10 ଥର ଫୋନ୍ କରବା। କେନେ ଅଛ, କେନେ ଖାଉଛ, କେନେ ହଗୁଛ, କେନେ ଶୋଉଛ? ଆରେ ଭାଇ, ଯଦି ଏତ୍କି ପଚାରବାର ଥିଲା ହେଲେ ଗଲୁ କେଁ ଆଜି କାଁ? ଘରେ ହେଲେ ଥିତୁ। ଶଲା ଇନେ ଥିଲେ ବି ଟେନସନ୍, ହେନେ ଥିଲେ ବି ଟେନସନ୍। ମନୁଷ୍ ଜୀବନ ପୁରା ଟେନସନ୍, ଟେନସନ୍। ଜୀବନ ପୁରା ଜାହନୁମ୍ ହେଇଗଲା ହୋ ମାରନ୍। ହେଥିର୍ଲାଗି ଭାଇ, ତମମାନକେ ଅନୁରୋଧ କରୁଛେଁ, ଇ ମାଏଝି ଚକର୍ ନି ପଡ଼ ଭାଇ, ବିହା ଭୁଇ ନାଇଁ ହୁଅ। ଠେଙ୍ଗୁଆ ଜୀବନ ଆକା ଜୀବନ ଭାଇ। ଭଲେ ବୁଲା କୁକୁର ଭଲିଆ ଯେନେ ମିଲେ ହେନେ ଖାଏବ ସିନା, ଇ ମାଏଝି ଆନିକରି କେଚେର୍ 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 ଜୀବନ ବରବାଦ ହେଇଯିବା ହୋ।